ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ମୁଇଁ ପ୍ରିୟଙ୍କା ଆପଣମାନଙ୍କୁ ସମସ୍ତଙ୍କୁ ଆପଣମାନଙ୍କର ପ୍ରିୟ ଚ୍ୟାନେଲ ପ୍ରିୟଙ୍କା ସମ୍ବଲପୁରିଆନକେ ସ୍ୱାଗତ କରୁଛେଁ। ଆଉ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ହି ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁ ସମସ୍ତେ। ଭିଡିଓରେ ଆପଣମାନେ ଦେଖିପାରୁଥିବେ, ଇଟା ଆମେ ଦେଖୁନ୍ ରାଷ୍ଟ୍ରପତି ଭବନର ଅମୃତ ଉଦ୍ୟାନ ଯେନ୍ଟା କି ଆମେ ବୁଲି ଯାଇଥିଲୁ ଏଇଟା ଦିଲ୍ଲୀର। ତ ଏଇଟା ମୁଇଁ ଭିଡିଓ ଟିକେ ବନେଇଥିଲି, ତ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲିକିରି। ତ ଏଇଟା ଅଲରେଡି ଆମେ ଭିତରକେ ଆସି ଯାଇଥିଲୁ ନ, ଆଉ ଏତାର ଲାଗି ଟିକେଟ କରବାର୍ ଲାଗି ପଡସି ଆଉ ଫ୍ରି ଟିକେଟ ଏ। ଆଉ ଇନ ଦେଖୁନ୍, ସ୍କୁଲ ଛୁଆମାନେ ବି କେନ୍ତା ଦେଖି ଯାଉଛନ୍। ତ ଚାଲୁନ୍ ଦେଖମା ଆଜିର ଭିଡିଓରେ ରାଷ୍ଟ୍ରପତି ଭବନର ଅମୃତ ଉଦ୍ୟାନ, ଯେନ୍ଟା କି ଆଗରୁ ମୋଗଲ ଗାର୍ଡେନ ବୋଲିକିରି ବି କହୁଥିଲେ, ବାକି ଏବେ ତାର ନାଁଟା ଚେଞ୍ଜ କରି ଦିଆହେଇଛେ ଆଉ ତାହାକେ ଅମୃତ ଉଦ୍ୟାନ କରାଯାଇଛେ। ଇ ରାଷ୍ଟ୍ରପତି ଭବନର ଅମୃତ ଉଦ୍ୟାନରେ ଆପଣମାନେ ସବୁ ପ୍ରକାରର ମାନେ ଫୁଲ୍ ଦେଖିପାରବେ, ଯାହା ଯାହା ବି ଫୁଲ୍ ମାନେ ଆଗକେ ଆପଣମାନେ ଭିଡିଓରେ ଦେଖିବେ। ଆଉ ଇନ ବନସାଇ ଗାର୍ଡେନ ବି ଅଛେ। ଆଉ ଆପଣମାନଙ୍କୁ ଚାଲୁନ୍ ଭିଡିଓରେ ମୁଇଁ ବତାମି ବନସାଇ ଗାର୍ଡେନ ବେଲେ କାଣା। ଆଉ ଇନ ହର୍ବାଲ ଗାର୍ଡେନ ବି ଅଛେ, ଆଉ ସେଲଫି ପଏଣ୍ଟ ମାନେ ବି ଅଛେ ଫଟୋ ଉଠବାର୍ ଲାଗି। ବହୁତ ବଢିଆ ବଢିଆ କରି ସଜା ହେଇଛେ ପୁରା। ଏଇନ ଦେଖୁନ୍ ଟୁଲିପ୍ସ ମାନେ, କେତେ ସୁନ୍ଦର ସୁନ୍ଦର ଟୁଲିପ୍ସ ମାନେ ଏଇଟା ଥିଲା ଦେଖୁନ୍, ସବୁ କଲରର। ଆଉ ଏଇଟା ଦେଖୁନ୍ ଅରେଞ୍ଜ, ଯେନ୍ଟା କି ୟେଲୋ ଅରେଞ୍ଜ ଟାଇପର ଏଇଟା ଅଛେ, ଆଉ ବହୁତ ହି ସୁନ୍ଦର ଦିଶୁଥିଲା ପୁରା। ଏଇନ ସମସ୍ତେ ଫଟୋ ଭିଡିଓ ମାନେ ଏଇଟା କରୁଥିଲେ। ଆଉ ଆଗକେ ଆପଣମାନେ ଆହୁରି ବି ବଢିଆ ବଢିଆ ସୁନ୍ଦର ସୁନ୍ଦର ଫୁଲ୍ ମାନେ ଦେଖିପାରବେ। ଆଉ ଏଇନ ଦେଖୁନ୍, ଏଇଟା ସିକ୍ୟୁରିଟି ଗାର୍ଡ ମାନେ ବି ରହିଥିଲେ ଇନ, ଆଉ ଫୁଲ୍ ମାନଙ୍କର ସିକ୍ୟୁରିଟି ଲାଗି। ଆଉ ଏଇନ ଦେଖୁନ୍, ମୋକ୍ଷିତ ବି ଦେଖୁଥିଲା ଏଇଟା। ଏଇନ ଦେଖୁନ୍ ପର୍ପଲ କଲରର, ଦେଖୁନ୍ ଏଇଟା ପିଙ୍କ ଟାଇପର, ମାନେ ପର୍ପଲ ପିଙ୍କ ଟାଇପର ଏଇଟା ଦେଖୁନ୍, ଏଇଟା ବି ଟ୍ୟୁଲିପ୍ସ ଏକା। ଆଉ ଏଇନ ଇଥର ମୁଇଁ ଏଇଟା ପହଲା କରି ଏକା ଆମେ ଯାଇଥିଲୁ। ମୁଇଁ ତ ପହଲା କରି ଯାଇଥିଲି, ଆଉ ସେ ଆସିଥିଲେ ନ ଆଗରୁ ବହୁତ ଥର, ଦୁଇ ତିନି ଥର ଆସିଥିଲେ ନ। ଆଉ ବହୁତ ହି ଭଲ ଲାଗଲା, ବୁଲି ଯାଇଥିଲୁ ଯେନ୍କେ। ଦେଖୁନ୍ ଇନ କେନ୍ତା ଭାୟୋଲେଟ କଲରର, ପର୍ପଲ କଲରର ବଢିଆ ପୁରା ଫୁଲ୍ ଫୁଟିଛେ ଯେ। କେନ୍ ଆଡ଼େ? ହଁ, ଯାଉଁ, ହେନ ବହୁତଟେ ଫୁଲ୍ ଫୁଟିଛେ, ସିଆଡ଼େ ଦେଖିଯିବା। ଇ ମାନେ ରାଷ୍ଟ୍ରପତି ଭବନର ଅମୃତ ଉଦ୍ୟାନଟା, ଇଟା ଫେବୃଆରୀ ମାସରୁ ମାର୍ଚ୍ଚ ଲାଷ୍ଟ ତକ୍ ଏନ୍ତା ଖୁଲା ରହେସି, ମାସେ 1.5 ମାସର ଲାଗି ଏକା। ତାପରେ ଇଟା ମାନେ ସାଧା ଲୋକର ଲାଗି, ବାକି ଟାଇମରେ ତ ଖୁଲା ଥିସି, ବାକି ନର୍ମାଲ ଲୋକ ଏନ୍ତା ଯାଇ ନି ପାରନ୍। ତ ଇ ଦିନ ଆମେ ଯେନ୍ ଯାଇଥିଲୁ ବି ବହୁତ ହି ପୁରାପୁରି ଭିଡ଼ ଥିଲା, ବହୁତ ଜଣ ଆସୁଥିଲେ, ସ୍କୁଲ ଛୁଆମାନେ ବି ଏନ୍ତା ଆସୁଥିଲେ, ବହୁତଟେ ସ୍କୁଲର ଏନ୍ତା। ଆଉ ଏଇଟା ଦେଖୁନ୍, ପୁରା ଅଲଗା ଅଲଗା କଲରର ମାନେ ଫୁଲ୍ ମାନେ ଫୁଟିଛେ, ଆଉ ରେଡ୍, ପର୍ପଲ, ପିଙ୍କ, ଅରେଞ୍ଜ ଏନ୍ତା ଟାଇପର ଫୁଲ୍ ମାନେ। ତାପରେ ଇନ ଆମେ ଆଗକେ ଭିଡିଓରେ ଆମେ ମୟୂର ବି ଦେଖିଲୁ, ମୟୂର ମାନେ ବି ଥିଲେ, ଜଙ୍ଗଲ ଟାଇପର କରାହେଇଛେ, ତ ମୟୂର ମାନେ ବି ଗଛେ ବସିଥିଲେ। ଆଗକେ ଭିଡିଓରେ ବି ଆପଣମାନେ ଦେଖିବେ, ତ ଭିଡିଓଟାକେ ପ୍ଲିଜ ମୂଳରୁ ଶେଷ ତକ୍ ଦେଖୁନ୍। ଆଉ ମୁଇଁ ଡେଲି ବ୍ଲଗ ତ ଆଉ ଦେଇ ନି ପାରବାର୍ ନ ମୋକ୍ଷିତର ଲାଗି, ତ ଭାବୁଛେଁ ଏନ୍ତା କେନ୍ କେନ୍କେ ବୁଲି ବୁଲା ଗଲେ କି ଏନ୍ତା ସ୍ପେସିଆଲ ବ୍ଲଗ, କିଛି ଓକେଜନ ଫଙ୍କସନ ପାତି ହେଲେ ଏନ୍ତା ଭିଡିଓ ମାନେ କରିକିରି ଦେମି ବୋଲି। ତ ଭିଡିଓଟା ଭଲ୍ ଲାଗବା ବେଲେ ପ୍ଲିଜ ଲାଇକଟେ କରିଦେବେ, ଆଉ ଚ୍ୟାନେଲରେ ଯେନ୍ ମାନେ ବି ଅଛନ୍ ଚ୍ୟାନେଲକେ ସବସ୍କ୍ରାଇବ କରବେ। ଆଉ ଇନ ଦେଖୁନ୍ ଅମୃତ ଉଦ୍ୟାନର ଏଟା ସେଲଫି ପଏଣ୍ଟ। ଆଉ ଇନ ଦେଖୁନ୍ ବଟରଫ୍ଲାଏର କେନ୍ତା ପୁରା ଗମଲାରେ ଇନ ଦେଖୁନ୍ ଫୁଲ୍ ମାନେ ଜଗା ହେଇଛେ ଯେ ବହୁତ ସୁନ୍ଦର ଦିଶୁଥିଲା। ମୟୂର, ମୟୂର। କଣ ଏଇଟା? ମୟୂର। ଇନ ଦେଖୁନ୍, ଏଇଟା ମୟୂର ମାନେ ବି ବୁଲୁଛନ୍ ବଢିଆ। ତାପରେ ଏଇଟା ଦେଖୁନ୍ ବନସାଇ ଗାର୍ଡେନ, ମାନେ ଏଇଟା ଭିତରକେ ଯାଇଥିଲୁ ଆମେ। ଇନ ଯେନ୍ ବଡ ବଡ ଗଛ ମାନେ ଥିସି, ଯେନ୍ ବର, ପିପଲ, ଯେନ୍ ବଡ ବଡ ଗଛ, ସେଟା ତାର ଛୋଟ ଛୋଟ ଆକାରର ଗଛ ମାନେ ଏଇଟା। ଆଉ ଏଇଟା ଦେଖୁନ୍, ଇନ ତାର ସାମ୍ପଲ ମାନେ ରଖା ହେଇଛେ, କେନ୍ଟା କେନ୍ ଗଛ କାଣା, ଇନ ସବୁ ଲେଖା ବି ହେଇଛେ ହିନ୍ଦୀ ଇଂଲିଶରେ। ଆଉ ଇନୁ ବୁଲି ବୁଲା କରି ତାପରେ ଫେର୍ ଆମେ ଆଗକେ ଗଲୁ। ଆଉ ଏଇଟା ଦେଖୁନ୍, ଇନ ମ୍ୟୁଜିକାଲ ଡ୍ୟାନ୍ସ, ଏଇଟା ୱାଟର ଡ୍ୟାନ୍ସ ଏଇଟା ହଉଛେ, ଆଉ ବହୁତ ସୁନ୍ଦର ଦିଶୁଥିଲା ଏଇଟା। ଆଉ ଆଗକେ ବି ଆପଣମାନେ ଦେଖିବେ ଭିଡିଓରେ। ଆଉ ଏମାନେ ଫଟୋ ଫୁଟା ମାନେ ବି ଉଠେଇଥିଲେ। ରାଷ୍ଟ୍ରପତି ଭବନର ଦେଖୁନ୍, ଇଟା ଆମେ ବ୍ୟାକ୍ ସାଇଡ୍‌ର ଗେଟ୍ ଦେଖୁନ୍, ଭିତର ଗେଟ୍ ଆମେ ଏଣ୍ଟ୍ରି କରିଥିଲୁ। ଆଉ ଇନ ବି ଭିତରେ ବହୁତ ସୁନ୍ଦର ସୁନ୍ଦର ପୁରା ଫୁଲ୍ ମାନେ ଅଛେ। ଆଉ ଇଟା ଦେଖୁନ୍, ଇନ ଗେଟ୍‌ର ଇନ ସାମ୍ନାରେ ଇନ ବହୁତ ଜଣ ଫଟୋ ମାନେ ବି ଉଠୁଥିଲେ। ଆଉ ଇଟା ଦେଖୁନ୍, ମୁଇଁ ଟିକେ ଭିଡିଓ ବନେଇଥିଲି ଇଟା। ରାଷ୍ଟ୍ରପତି ଭବନର ଦେଖୁନ୍, ଗାର୍ଡେନ ଭିତରେ ବି ଇନ ମୟୂର ମାନେ ଥିଲେ। ଆଉ ଇନ ସମସ୍ତେ ଇଟା ଦେଖୁନ୍, ଫଟୋ ଭିଡିଓ ମାନେ କରୁଥିଲେ। ଆଉ ଆଗକେ ଇନ ଦେଖୁନ୍, ସ୍କୁଲ ଛୁଆ ମାନେ ବି ସମସ୍ତେ ପୁରା ଧାଡ଼ି ବାନ୍ଧିକିରି ଯାଉଥିଲେ ପୁରା। ଆଉ ଏଇଟା ଆମେ ବି ଯାଉଥିଲୁ ପଛେ ପଛେ। ଆଉ ଭିଡ଼ ଟିକେ ବହୁତ ଥିଲେ। ଆଉ ଇନ କ୍ରିଷ୍ଣା ବି ଏଇଟା କାନ୍ଦୁଥିଲା। ତାପରେ ହେନ ଆଗକେ ମାନେ ଫୁଲ୍ ମାନେ ଯେନ୍ ଅଛେ, ଗୁଲାପ ଫୁଲ୍, ଏନ୍ତା ସବୁ ପ୍ରକାର ଫୁଲ୍ ତ ଅଛେ। ଆଉ ହେନ ଫୁଲ୍ ମାନକୁ ମାନେ ସ୍କାନର ବି ଏନ୍ତା ଦିଆ ହେଇଥିସି, ଆପଣ ମାନେ ସ୍କାନ କରିକିରି ବି ଆହୁରି ବି ଅଧିକା ଡିଟେଲ୍ସ ଜାନି ପାରବେ। ଆଉ ଦେଖୁନ୍, ଇନ ସବୁ ସାଇଡ୍‌ରେ ଖାଲି ଫୁଲ୍, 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 ଗ୍ରୀନ୍ ଗ୍ରୀନ୍, ବହୁତ ହି ସୁନ୍ଦର ଦିଶୁଥିଲା। ଆଉ ଇନ ଦେଖୁନ୍, ଗୁଟେ ଫୁଲ୍‌ର ମାନେ କେନ୍ତା ଡିଜାଇନ କରାହେଇଛେ ଫୁଲ୍‌ରେ ଏକା ଗୁଟେ। ଆଉ ଆମେ ଏଇଟା ଦେଖୁନ୍, ସେ ସାଇଡ୍‌ରେ ଦେଖୁନ୍, କେତେ ପୁରା ଲମ୍ବା ଲାଇନ ପୁରା ପୁରି ଅଛେ ଏନ୍ତା। ଆଉ ସାଇଡ୍ ସାଇଡ୍‌ରେ ସବୁ ଇନ ଦେଖୁନ୍। ଆପଣମାନେ ଯଦି କେହି ରାଷ୍ଟ୍ରପତି ଭବନ ଏନ୍ତା ବୁଲି ଯିବାର ପ୍ଲାନ୍ କରୁଛନ୍, ତ ଫେବୃଆରୀ, ମାର୍ଚ୍ଚ ଏନ୍ତା ଯାଇପାରବେ। ଆଉ ଇ ଟାଇମ୍‌ରେ ଏକା ଫୁଲ୍ ମାନେ ସବୁ ଫୁଟିଥିସି ଆଉ ବହୁତ ହି ବଢ଼ିଆ ଦିଶୁଥିସି ପୁରା। ଆଉ ଇନ ଦେଖୁନ୍, ଇଟା ୱାଟର ଡ୍ୟାନ୍ସ, କେତେ ବଢ଼ିଆ ପାଏନ୍‌ରେ ବଢ଼ିଆ ଲାଗୁଥିଲା ଏଇଟା ଦେଖବାର୍ ଲାଗି। ଆଉ ଇନ ଯେନ୍ ଫୁଲ୍ ମାନେ ବି ଅଛେ, ମାନେ ଆଗକେ ଆପଣମାନେ ଦେଖିବେ, ମାନେ ମୁଇଁ ମୋର୍ ମୋବାଇଲଟା ଟିକେ ସୁଇଚ୍ ଅଫ୍ ବି ହେଇଯାଇଥିଲା, ତ ମୁଇଁ ଭିଡିଓ ବେଶୀ ନି ବନେଇଥାଇ। ଇନ ଦେଖୁନ୍, ହ୍ୟାଙ୍ଗିଂ ଗାର୍ଡେନ ଟାଇପ୍‌ର ଏଟା ଦେଖୁନ୍, ବନ୍ଧାକୋବି ଟାଇପ୍‌ର ଫୁଲ୍ ଏଟା। ଆଉ ଇନ ଦେଖୁନ୍, ଏଟା ରାଷ୍ଟ୍ରପତିଙ୍କର ଯେନ୍ ପୁରା ବଡ଼ ଗାର୍ଡେନ, ଇନ ରାଷ୍ଟ୍ରପତି ଗୀତ ଗୁତି ଏନ୍ତା ଲେଖା ଲୁଖି କରସନ୍। ଆଉ ଏଟା ବି ବହୁତ ସୁନ୍ଦର ହେଇଥିଲା। ତାପରେ ଆମେ ସିଧା ଘରକେ ପଲେଇ ଆସିଥିଲୁ। ତ ଆଜିର ଭିଡିଓରେ ଏତ୍କି ନ ରହୁଛେ ମୁଇଁ, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ। ସେତେବେଲେ ତକ୍ ଆପଣମାନେ ଭଲସେ ଥାଉନ୍।